ହାଏ ଫ୍ରେଣ୍ଡ, ମସ୍ତ ଥିବ, ତାଗଡ଼ା ଥିବ, ଆଶା କରୁଛେଁ। ଏନ୍ତା ହିଁ ରହିଥ। ଆଜ୍ ଆମେ ସେର୍ସୋଁ ବୁନି ଦେଲୁଁ। ତୁମର ଇ ଚାଷୀ ଭାଇକେ ସପୋର୍ଟ କର, ଯଦି ଚାଷୀ ଘରର ହେଲେ ଆଶା କରୁଛେଁ। ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କର। ଏଇଟା ପହଞ୍ଚି ଗଲୁ, DAP potash mixing କରୁଛୁଁ। ମିକ୍ସିଂ କରିକିରି ବୁନମୁ। ଗାଡ଼ି ଟିକେ ଲେଟ୍ ହେଲା ଆସବାର୍ କାଜେ, ଏଖେନ୍ ପଲେଇ ଆସିଛେ ଗାଡ଼ି। ଏଟା ଗାଡ଼ି ପଲେଇ ଆସିଛେ, ଦେଖି ପାରୁଛ, ଜୁତୁଛେ, ବ୍ୟାକ୍ କରୁଛେ, ଏଟା ଆଗ୍ ନେବା ଆଉ ଜୁତୁଛେ। ଏଟା ନୂଆ ଜମିନ୍ ବନେଇଛୁଁ ଏଟା। ଥରେ ଜୁତା ହେଇକିରି ଏଟା ସାର୍ ବୁନା ହେଉଛେ, ତାର୍ ବାଦ୍ ସେର୍ସୋଁ ବୁନା ହେବା। ଏଟା ସେର୍ସୋଁ ବୁନୁଛୁଁ, ସେର୍ସୋଁ ବୁନିକିରି ଲମା ଲମା ଡୋହରି ବନାମୁ, ଆର ଦିନେ ପାଏନ୍ ଦେମୁ।